ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆରୁ ମୋର୍ ଆପା ସ୍ପେସିଆଲ୍ ହଉଛନ୍ ଖଟା, ବେସର ଖଟା, ଆରୁ ଇଆଡ଼େ ହଉଛନ୍ ତରକାରୀ ସ୍ପେସିଆଲ୍ ଆରୁ ଗୁଟେ ଆପା, ଆଉ ଇଆଡ଼େ ଶାଗ୍ ଆରୁ ଡାଏଲ୍ ମୁଇଁ ରାନ୍ଧି ଦେଇଛେଁ। ଆଉ ଦେଖୁଛନ୍ କିନି, ଆମର୍ ଘରର୍ ଇଟା ହଉଛନ୍ ସାନ୍ ହିରୋ। ତ ଇହାଦେ କାମ୍ ନି କଲେ ନି ଚଲେ ବିହା ଘରେ, ତ ହେଥିର୍ ଲାଗି ଏକା କରବାର୍ ପଡୁଛେ। ତାକର୍ ପଛେକା ମେକଅପ୍ ଫେକଅପ୍ ହେବେନ ବିହା ଭିତରେ ବରାତି ଗଲା ବେଲେ। ଆଉ ଇଆଡ଼େ ମୁଢ଼ି ଆଉ ଖାଉଛୁଁ ଆମେ ପକୁଡ଼ି। ତ ମତେ ତ ଜୋରସୋର୍ ଭୋକ୍ ଲାଗି ଯାଇଥିଲା ନ, ସବୁଦିନେ ତ ଏକା ଭୋକ୍ ଲାଗ୍ସି, ବାକି ଆଜିକା ଆହୁରି ଟିକେ ଭୋକ୍ ଲାଗଲା। ଏତେ ବେଲୁ ନି ଖାଇଥି, 10 ବାଜିଥିଲା ନ। ତ ଦେଖୁନ୍, ଆମେ ସଭେ ଖାଉଛୁଁ ଇଟା। ଆଉ ସନ୍ଧ୍ୟା ହେଇଗଲା ବେଲେ କିନି ଇଟା ଆମେ ମାଏଟ୍ ପକେଇ ଯାଉଛୁଁ। ଆଉ ମାଏଟ୍ ପକେଇଗଲା, ଆମର୍ ଘରେ ସବୁ ଆଇଛନ୍ ଇଟା ନନ୍ଦ ଡେଢ଼ଶାଶ୍ ମାନେ। ଆଉ ଇଟା ଦେଖୁଛନ୍ କିନି, ସବୁ ଇଟା ବାହାରି ଯାଇଛୁଁ ମାଏଟ୍ ପକେଇ। ତ ମାଏଟ୍ ପକଉଛନ୍ କେନ୍ତା କରି ଯେ ଆପଣମାନେ ଦେଖବେ, ଦେଖେଇ ଦଉଛେଁ, ଦେଖୁନ୍। ଇଟା ଯାଉଛୁଁ ରାସ୍ତାରେ, ଆଉ ସମସ୍ତେ ବାହାରି ଗଲୁଁ, କ୍ୟାମେରାମେନ୍ ବି ଫଟୋ କରୁଛନ୍, ଆଉ ଇଆଡ଼େ ଭିଡ଼ିଓ ବି କରୁଛନ୍, ଦେଖୁନ୍। ଆଉ ଚାଲଲୁ ଆମେ ମାଏଟ୍ ପକେଇ। ତ ଇଆଡ଼େ ଇନୁ ଗଛ୍ ଗୁଟେ ଅଛେ, ସେନ ଏକା ମାଏଟ୍ ଇନୁ ପକାସନ୍ ସଭେ, ଗାଁ ଯାକିର୍ ଲୋକ୍ ଏକା ପକାସନ୍। ତ ଇନୁ ମାଏଟ୍ ଇଟା କରଛନ୍, ଦେଖୁନ୍ ଏନ୍ତା କୁଡ଼ସନ୍ ବି, ଆଉ ଇଟା ପୂଜା ପାଠ୍ କରସନ୍ ଆମର୍ ସେ ବଡ଼ମା। ତ ଇଟା ସଭେ ଏକା ଏନ୍ତା କରସନ୍। ଆଉ ଦେଖୁନ୍, ଇଟା ଚାଲିଛେ ଏନ୍ତା, ସାତ୍ ଜଣ ଇଟା ଛିଅଁ ବୋଇଲେ, ତ ସାତ୍ ଜଣ ଛିଇଁଲୁ ତାହାକୁ ଆର୍ ସେ କୁଡ଼ଲେ। ଆଉ କୁଡ଼ି କରି ଇଟା କିନି ଘରକେ ଆନସନ୍ ଆଉ ବେଦି ନ ଦେସନ୍, ସମସ୍ତେ ଏକା ଦେସନ୍। ବାକି ଇଟା ମୋର୍ ଦିଅରକେ ପହଞ୍ଚି ଆନଲୁ ବୋଲେ ତିଲକ୍ ଇଟା ଲଗେଇ ଦେଇଛୁଁ, ସିନ୍ଦୁର୍ ଆଉ ଚନ୍ଦନ୍। ଚନ୍ଦନ୍ ସିନ୍ଦୁର୍ ଲଗେଇ ସାରିଲା ପରେ ବେଦିକେ ନେମୁ। ଆଉ ଇଆଡ଼େ ଦେଖୁନ୍, ଝୁଣ୍ଟି କାଟୁଛନ୍ ସାଇ, ଦିଆ ଆଉ ଲିଜା। ଆଉ ଇଆଡ଼େ ସମସ୍ତେ ଇଟା ବସିଛନ୍। ହାଏ ବି କହି ଦଉଛନ୍, ଦେଖୁଛନ୍ କିନି ଟ୍ୱିଙ୍କିଲ୍। ଆଉ ପହଞ୍ଚି ଆଇଲେ ଦେଖୁନ୍, ଏଇଟା ନଉଛୁଁ ବେଦିକେ ମୋର୍ ଦିଅରକେ। ବେଦି ନ ଗନ୍ସା ଗନ୍ସି ଆଜିକା ମାଏଟ୍ ବି ପଡ଼ବା ଆରୁ କରେଇ ବି ବସାମୁ କିନି ବେଲେ ହେଥିର୍ ଲାଗି ଏକା ଏଇଟା କରେଇ ବସଉଛେଁ, ଦେଖୁଛନ୍ କିନି। ମାମୁଁ ଆସ୍ଲେ, ମାମୁଁ ଟିକେ ଲେଟ୍ କେ ଆସ୍ଲେ, କେନ୍କେ ପୂଜା କରି ଯାଇଥିଲେ, ଚାହା ଚୁଇ ଟିକେ ପିଇଲେ ଆରୁ ଇଟା ପୂଜା ପାଠ୍ କର୍ମି ଟିକେ ବୋଇଲେ, ଆଉ ହେଥିର୍ ଲାଗି ଟିକେ ଲେଟ୍ ହେଇଗଲା। ଆଉ ଦେଖୁନ୍, ଇଟା ସଭେ ଏନ୍ତା ଛାନ୍ସୁଁ ଆମେ ଇଟା, ଆଉ ଇଟା ଖଜା ଛାନ୍ସୁଁ। ଆଉ ଇ ଖଜାକେ ଏକା ମହାପୁରୁ ଦେବତା ନ ଇଟା ଲଗାସନ୍ ସଭେ, ଏନ୍ତା ସାତ୍ ଜଣ କରସୁଁ ଆରୁ ଘରର୍ ବୋହୂମାନେ, ଆଉ ଗୁଟେ ଗୁଟେ କରି ଏନ୍ତା ହତା ଦେସୁଁ। ଥରେ ଛାନ୍ସୁଁ, ଥରେ ହତା ଦେସୁଁ। ଇଆଡ଼େ ହଲ୍ଦି ଆଉ ଚାଉଲ୍ ଆଉ ମୁଗ୍‌କେ ଚୁବ୍ସନ୍। ବାକି ସମସ୍ତେ ତ ଜାନିଛନ୍ ଏକା। ଆପଣମାନେ କେନ୍ତା କରସନ୍ ଯେ ମତେ କମେଣ୍ଟ କରିକରି କହେବେ। ଆର୍ ମୋର୍ video like, comment, share, subscribe କରବେ। ଆଉ ଏନ୍ତା ଭିଡ଼ିଓ ଆଉ କେତେ ଦେଖିବେ? ବାକି ଦେଖିକରି ବୋର୍ ଲାଗୁଛେ ନା ଲମ୍ବା ଭିଡ଼ିଓ ଯେ। କାଁ କର୍ମା କହନ୍, ଲମ୍ବା ତ ହେଇଯାଇଛେ ଭିଡ଼ିଓ। ଏଇଟା ମୋର୍ ଶାଶୁ ଗନ୍ସୁଛନ୍, ଗୁଟେ ଗୁଟେ କରି ଗନ୍ସି ତେଲ୍ ଯାଉଛୁଁ। ଆଉ ଏଇଟା ହଲ୍ଦି ହୁଲ୍ଦା ବି ମଖା ଷ୍ଟାର୍ଟ ହେଇଗଲା। କାଁ କରବେ କହୁନ୍ ତ ହେଲେ, ମୁଇଁ ତ ବସି ଦେଇଛେଁ ବେଲେ ମତେ ସମସ୍ତେ ଏକା ଲଗେଇ ଆସିଛନ୍ ହଲ୍ଦି। ବାକି ମୁଇଁ ହେଲେ ଛାଡ଼ବାର୍ ଲୋକ୍ କେଁ, ମୁଇଁ ବି ଲଗେଇ ଦେଇଛେଁ ନା ସମସ୍ତଙ୍କୁ ହଲ୍ଦି। ତ ଦେଖୁନ୍, ସବୁ ଏକା ଲଗଉଛନ୍, ମୁଇଁ ଲାଷ୍ଟକେ ଗନ୍ସିନି। ଆଉ ଗନ୍ସି ଗୁନ୍ସା କରି ଏଇଟା ଫେର୍ ଘରକେ ନେଇଯାଉଛୁଁ।